ତ ଗାଇଜ୍, ଫାଇନାଲି ବୁଲେଟ୍ ସୋରୁମ୍ ଭିତରକେ ତ ପଶିଗଲୁ। ବୁଲେଟ୍ ନେ ଏବେ ଏତ୍କି ଭେରିଏଣ୍ଟ ଅଛେ ଯେ ଗୁଟେ ଏନ୍ତା ଭେରିଏଣ୍ଟ ଗୁଟେ ବାଛବାଟା କଷ୍ଟ ହେଇଯାଉଛେ। ତାର ବାହାରେ ଯଦି ତମେ କ୍ଲାସିକ୍ ବି ଦେଖବ ବୋଲେ ସେ ଭିତରେ କଲର୍ ବି ବାଛବାଟା ବହୁତ କଷ୍ଟ ହେ। ତ କେନ୍ କଲର୍ ନେବ କାଣା, ସେଟା ଗୁଟେ ଅନଲାଇନ୍ ଚେକ୍ କରବାଟା ଆର୍ ଆଖି ନେ ଦେଖବାଟା ବହୁତ ଅଲଗା ରହିସି। ତ ଗାଇଜ୍, ଫାଇନାଲି ମୁଇଁ ଏବେ ସୋରୁମ୍କେ ଏଣ୍ଟ୍ରି କରୁଛେଁ, ଆରୁ ଦେଖମା ଗାଡ଼ି ମାନେ କେନ୍ କେନ୍ କଲର୍ ଅଛେ। ତ ଗାଇଜ୍, ଏବେ ଆମେ ଟ୍ୟାବଲେଟ୍ ନେ ଦେଖମା ଇତାର କଲର୍ ମାନେ। ଇଟା କ୍ଲାସିକ୍ 350ର ଯେନ୍ କଲର୍ ମାନେ ଆସୁଛେ, ଇଟା 360 ଭ୍ୟୁ ନେ ପୁରା ଉପର ତଲ୍ ଯେନ୍ତା କରି ବି ଦେଖି ପାରବ ହେ। କାଏଁ କମ୍ପାନୀ ଟ୍ୟାବଲେଟ୍ ହୋ? ତ ଗାଇଜ୍ ଦେଖ, ଇଟା ଯେନ୍ ଗାଡ଼ି ଅଛେ ଗାଇଜ୍, ଇ ଗାଡ଼ି ହଉଛେ ହେଲିକନ୍ ବ୍ଲାକ୍। ତ ହେଲିକନ୍ ବ୍ଲାକ୍ ଏବେ ଟ୍ୟାବଲେଟ୍ ନେ ବି ଦେଖିପାର। ତାପରେ ହେଲିକନ୍ ଗ୍ରୀନ୍ ଗୁଟେ ଅଛେ, ଭଲ୍ ନି ଲାଗବାର୍। ହେଲିକନ୍ ସ୍କାଏ ବ୍ଲୁ କି କାଣା ଏଟା, ହେଲିକନ୍ ଗ୍ରେ, ଏଟା ଗ୍ରେ ବି ଭଲ୍ ନି ଲାଗବାର୍। ଏଟା ମାନେ ଛାଡ଼, ପୁରା ସ୍କିପ୍ କରିଦଉଁ। କ୍ରୋମ୍ ବ୍ରୋଞ୍ଜ, ପୁରା ଟୋଟାଲି ବ୍ରୋଞ୍ଜ ବି ଭଲ୍ ନି ଲାଗବାର୍। ଆଉ ଗୁଟେ ଇନ ସେ ସ୍ପେଶାଲ ଏଡିସନ୍ କାଇଁ ଗଲା ବୋ? ବ୍ୟାକ୍ ରେଷ୍ଟ ଗୁଟେ ଇନ ଦେଖଉଛେ 1050 ଟଙ୍କା। ଆରୁ ଇଟା ଗୁଟେ କାଣା? ଇଟା ମାନେ ଡେକି ମାନେ, ଇତାର କିଛି କାମ୍ ନାଇନ। ଇଟା ଗୁଟେ କେନ୍ତା ଦିଶବା ଯେ ଦେଖୁଁ। ଇଟା ବୋରିଂ ଏ ପୁରା। ଇଟା ବି ଭଲ୍ ଲାଗୁଛେ ବୋ। ତ ଇନେ କେତେଟା କଲର୍ ଅପଡେଟ୍ ନି ଦେଖାବାର୍, ମୁଇଁ ଟିକେ ପଚରେଇ ଦେଖସି। କାଇଁ ଗଲେ? ଷ୍ଟାଫ୍ କାଇଁ ଗଲେ? ଇଟା ତ ଗ୍ରୀନ୍ ନା ଯେନ୍ଟା? ହଁ, ହଁ? Halcyon green. ଯେନ୍ ଏନ୍ତା ଛାଇ ନେ ବ୍ଲାକ୍ ଦିଶବା ଯେ। ଗନ୍ ମେଟାଲ ଗ୍ରେ ଅଛି। ନାଇଁ କେଁ? ଛାଇ ନେ ବ୍ଲାକ୍ ଦିଶବା ନା ଏଟା? ହଁ, ଏଇଟା ଦୂରରୁ ଦେଖିଲେ ତ ଗ୍ରୀନ୍ ବୋଲେ ନାଇଁ ଲାଗେ, ବ୍ଲାକ୍ ଲାଗେ। ବ୍ଲାକ୍ ହେନ୍ତା ଏଖା ଲାଗୁଛେ ନାଇଁ କେଁ? ହଁ, ଇଟା ରଖିଦିଅନ୍ ନା। ତ ଗାଇଜ୍, ଫାଇନାଲି କଲର୍ ବାଛବାଟା ବି ଗୁଟେ ଲଙ୍ଗ୍ ଟାଇମ୍ ଲାଗିଗଲା ହେ। ତ ତ ସେ ଗ୍ରୀନ୍ ଗ୍ରୀନ୍ ବି ଭଲ୍ ଲାଗୁଛେ, ବାକି ଆମେ କଲିଆ ଲୋକ୍, କଲିଆଟା ନେମୁ ନା, ବ୍ଲାକ୍ କଲର୍ ଏଖା ନେମୁ ନା। ନାଇଁ କେଁ? ଗାଡ଼ି ନେ କିଛି ନାଇଁ, ମନ୍କେ ପସନ୍ଦ ଲାଗବାର ଅଛେ ତ। ବ୍ଲାକ୍ କଲର୍ ବି ଝାକାସ୍ ଲାଗୁଛେ। ଇନେ ଏନ୍ତା କାଣା କହେସନ୍, ମେରୁନ୍ର ଷ୍ଟିକରିଂ ଫିକରିଂ ହେଇଛେ। ତ ଏବେ ରହେଲା ଇତାର ପ୍ରାଇସ୍ କାଣା ଅଛେ, ସେଟା ପୁରା କ୍ଲିୟର୍ ହେଇକରି ଆଡ଼ଭାନ୍ସ ଫାଡ଼ଭାନ୍ସ ଦେଇ ଦେଇ କରି। ତ ଟାଇମ୍ ବି ହେଇଗଲାନେ, ଅଲମୋଷ୍ଟ 2 ବାଜବାକେ ଯାଉଛେ, ଭୋକ୍ ବି ଲାଗଲାନେ, ତ ବାହାରିମା। ତ ଗାଇଜ୍, ଦେଖିପାରୁଥିବ, ଇଟା ହଉଛେ ବ୍ଲାକ୍ କଲର୍, ମେରୁନ୍ ଏନ୍ତା ମିଶିଛେ। ତ ଯେନ୍ ଭାଇମାନେ ଭିଡ଼ିଓ ଦେଖୁଛନ୍, ଭିଡ଼ିଓ ନେ ମତେ ଟିକେ କମେଣ୍ଟ କରବ, କାଏଁ ଯେ ଏତ୍କି ଭେରିଏଣ୍ଟ ହେଇଗଲାନେ, କଲର୍ ଗୁଟେ ବାଛବାଟା ବି ବହୁତ ପେଥେଟିକ୍ ହେଇଯାଉଛେ। ଇଟା ଥିଲା ସ୍କ୍ରାମ୍ 411, ଯେନ୍ଟା କି ମୁଇଁ କିଣମି ବୋଲି ଭାବୁଥିଲି। ତ ଏବେ ଏଥିର୍ କାଜେ ନି କିଣେ କି ମୋର୍ ହେତ୍କି ଲଙ୍ଗ୍ ଜର୍ଣ୍ଣି ତ ଆମେ ହେତେ ଯାଉନି। ତ 350 ନେ ସେଟା ମସ୍ତ କମ୍ଫର୍ଟ ଲାଗ୍ବା ବୋଲି ମୋର୍ ସାଙ୍ଗମାନେ ବି ସବୁ କହେଲେ, ତ 350 ଏକା ଫାଇନାଲ୍ କରାଗଲା। ଇଟା ହଉଛେ କ୍ରୋମ୍ ଏଡିସନ୍ ଏ। କ୍ରୋମ୍ ଏଡିସନ୍ ତ ଦେଖବାକେ ବହୁତ ସୁନ୍ଦର ଲାଗୁଛେ, ବାକି ଇତାର ଗୁଟେ ଡିଫେକ୍ଟ ଲାଗୁଛେ, ଇଟା ଯେନ୍ ବେଶୀ କ୍ରୋମ୍ ଦେଇ ଦେଇଛେ, ତ ସେଟା ବର୍ଷା ଫର୍ଷା ହେଲେ ରଷ୍ଟ ହେବା ବୋଲି ସେ ଚାନ୍ସେସଟା ରହୁଛେ ଏନ୍ତା ଲାଗୁଛେ। ତ ମୁଇଁ ଜାନି ନି ପାରବାର୍, ଯେନ୍ ମାନେ କ୍ରୋମ୍ ଏଡିସନ୍ ୟୁଜ୍ କରୁଛନ୍, ବର୍ଷେ 1.5 ବର୍ଷ ହେଲାନେ, ରିପ୍ଲାଏ ଟିକେ ଦେବେ ଯେ ଆକ୍ଚୁଆଲି କ୍ରୋମ୍ଟା କେନ୍ତା ରହୁଛେ ବର୍ଷା ଫର୍ଷା ନେ ଭିଜଲା ପରେ। ଆର୍ ବାକି ରହେଲା ଇଟା ଆମର୍ ଭବାନୀପାଟଣା ସୋରୁମ୍ ଏ, ବହୁତ ବଢ଼ିଆ ହେଇଛେ, ମସ୍ତ ଅଛେ। ଆର୍ ଇଟା ଆଉ ଗୁଟେ ପାର୍ଟନର୍ ଏ, ଜ୍ୟାକେଟ୍ ଫ୍ୟାକେଟ୍ ମାନେ ସବୁ ଅଛେ। ଇଟା ଇଣ୍ଟରସେପ୍ଟର 650। ତ ଗାଇଜ୍, ଦେଖିପାରୁଥିବ, ଇଟା ଗୁଟେ ବି 350 କ୍ଲାସିକ୍ ଏ, ଆର୍ମି ଏଡିସନ୍। ତ ଇନେ ଆର୍ମି ମାନଙ୍କର ବ୍ୟାଚ୍ ନମ୍ବର ମାନେ ରହିସି। ଆର୍ ଗୁଟେ ଇଟା ହଉଛେ ମିଟିଅର 350। ଆଉ ଇଟା ମାନେ ହଉଛେ ବୁଲେଟ୍ର ଇତିହାସ ଏ। ମାନେ ବୁଲେଟ୍ ମାନେ ଯେନ୍ ଟାଇମ୍ ମାନେ ବ୍ରିଟିଶ ଶାସନ ଟାଇମ୍ ନେ ଯେନ୍ ଟାଇମ୍ର ବୁଲେଟ୍ ମାନେ ଅଛେ, ତାର୍ ୟାଦେ ମାନେ ସବୁ ଏଇନା ଛାପିଛନ୍, ବହୁତ ସୁନ୍ଦର ଲାଗୁଛେ। ସୋରୁମ୍ ତ ଝାକାସ୍ ଅଛେ, ପୁରା ରୟାଲ ଏନଫିଲ୍ଡ ବୋଲେ ପୁରା ରୟାଲ ଟାଇପ୍ର ସୋରୁମ୍ ଏ। ତ ଗାଇଜ୍, ଫାଇନାଲି ବୁଲେଟ୍ ସୋରୁମ୍ ଭିତରକେ ତ ପଶିଗଲୁ। ବୁଲେଟ୍ ନେ ଏବେ ଏତ୍କି ଭେରିଏଣ୍ଟ ଅଛେ ଯେ ଗୁଟେ ଏନ୍ତା ଭେରିଏଣ୍ଟ ଗୁଟେ ବାଛବାଟା କଷ୍ଟ ହେଇଯାଉଛେ। ତାର୍ ବାହାରେ ଯଦି ତମେ କ୍ଲାସିକ୍ ବି ଦେଖବ ବୋଲେ ସେ ଭିତରେ କଲର୍ ବି ବାଛବାଟା ବହୁତ କଷ୍ଟ ଏ। ତ କେନ୍ କଲର୍ ନେବ କାଣା, ସେଟା ଗୁଟେ ଅନଲାଇନ୍ ଚେକ୍ କରବାଟା ଆର୍ ଆଖି ନେ ଦେଖବାଟା ବହୁତ ଅଲଗା ରହିସି। ତ ଇଟା ଗୁଟେ କଲର୍ ଏ, ଏନ୍ତା ବ୍ଲାକ୍ କଲର୍ ୱିଥ୍ ବ୍ରୋଞ୍ଜର ଷ୍ଟିକରିଂ ଫିକରିଂ ହେଇଛେ, କ୍ଲାସିକ୍ 350 ଏଖା। ତ ଇତାର ପ୍ରାଇସ୍ ଫ୍ରାଇସ୍ କାଣା ଟିକେ ପଚରେଇ ଦେମା। ସଞ୍ଜୟ ଭାଇ, ଟିକେ 5-10 ମିନିଟ୍ ଟାଇମ୍ ଦିଅ। ବୁଲେଟ୍ ଭବାନୀପାଟଣା ରୟାଲ ଏନଫିଲ୍ଡ ସୋରୁମ୍ର ଷ୍ଟାଫ୍ ଏ। ଇଟା କେତେ କହୁଥିଲ ଇଟା? ଇଟା 2.26। 2.26 ପଡ଼ବା। ଆର୍ ଇଟା ହଉଛେ ବ୍ଲାକ୍ର ସାଙ୍ଗେ ଇ ଯେନ୍ ଏନ୍ତା ମେରୁନ୍ କି ମେରୁନ୍ କଲର୍ ନାଇଁ କେଁ? ମେରୁନ୍ର ଇଟା ହେଇଛେ। ଆଉ ଗୁଟେ ଯେନ୍ ସେ ଗ୍ରୀନ୍ ଆସବା। ଗ୍ରୀନ୍ରଟା ବିନା ଇଟା ଏଲୋ ନି ଆସେ ନାଇଁ କେଁ? ଏଲୋ ହ୍ୱିଲ୍ ହଏ। ଏକ୍ସଟ୍ରା ଆଡ୍ କରମା। ତ ଏଲୋ ହ୍ୱିଲ୍ ସେଟା କେତେ ପଡ଼ୁଛେ ବିନା ଇଟା? ସ୍ପୋକ୍ ନେ ଆସୁଛେ 2.26, ସେଟା ଆସବା। ସ୍ପୋକ୍ ନେ? ଏଟା ଏଲୋ ହ୍ୱିଲ୍ ସାଙ୍ଗେ ଅଧିକ ଆସବା ଏଟା। ହାଁ? ଏଟା ଏଲୋ ହ୍ୱିଲ୍ ସାଙ୍ଗେ ଟିକେ ଅଧିକ ଆସବା। ଇଟା ଏଲୋ ହ୍ୱିଲ୍ ସାଙ୍ଗେ ଅଧିକା ବାଗେ? ଅଧିକା। ଇଟା କେତେ ପଡ଼ବା ଏଲୋ ହ୍ୱିଲ୍ ସାଙ୍ଗେ? ଏଲୋ ହ୍ୱିଲ୍ ସାଙ୍ଗେ 2.26 ପଡ଼ଲା ପ୍ଲସ୍ 14,000। 2.40। 2.40 ନାଇଁ କେଁ ଇଟା? ଆର୍ ସେଟା? ସେଟା ବି 2.40? ହଁ, ସେଟା ଏଲୋ ହ୍ୱିଲ୍ ସାଙ୍ଗେ 2.40। ନାଇଁ କେଁ? ତ ଗାଇଜ୍, ହେଟା ଏକା ମାନେ ଗୁଟେ ଭେରିଏଣ୍ଟ ବାଛବ ତମେ, ଏନ୍ତା ମିଟିଅର ନିଅ କି 350 ନିଅ କ୍ଲାସିକ୍‌ର। ତ କ୍ଲାସିକ୍ ନେଲେ ସେ କ୍ଲାସିକ୍ ଭିତରେ ବି ଏତ୍କି କଲର୍ ହେଇଗଲାନେ ବୁଲେଟ୍‌ର ଯେ ନି କହନେ, ତମେ ବାଛବାଟା ବହୁତ କଷ୍ଟ ହେଇଯିବା। ତ ସେ ପ୍ରକାର ଇଟା ବ୍ଲାକ୍ କଲର୍ ହେ, ଇତାର ଗୁଟେ ଏନ୍ତା ଗ୍ରୀନିଶ୍ କଲର୍ ଅଛେ, ଗ୍ରୀନ୍ କଲର୍ ନାଇଁ କେଁ? ତ ସେ ଗ୍ରୀନ୍ କଲର୍ ବି ସୁନ୍ଦର ଲାଗୁଛେ। ତ ଦେଖୁଁ, ଗ୍ରୀନ୍ କଲର୍ ଟିକେ ଦେଖିଦେମା କେଁ ବାହାରେ ଯିମା, ଟିକେ ଦେଖିଦଉଁ ଖାଲି ଗ୍ରୀନ୍ କଲର୍। ସ୍କ୍ରାମ୍, ଇଟା ମୋର୍ ଗାଡ଼ି, ଫେଭରାଇଟ୍ ଗାଡ଼ି ଥିଲା, ବାକି ନି ନିଏ, କାଏଁ ଯେ ଆମର୍ ତ ଏତ୍କି ଲଙ୍ଗ୍ ରାଇଡ୍ ବି ନାଇଁ ହୁଏ। ତ ଗାଇଜ୍, ଦେଖିପାରୁଥିବ, ଇଟା ହଉଛେ ଗ୍ରୀନ୍ କଲର୍ ଏ। ତ ଇତାର ୟେଲୋ ଭର୍ସନଟା ପଡ଼ବା, 240 ପଡ଼ବା ନାଇଁ କେଁ? ବାକି ସବୁ ତ ସମାନ, ସବୁ ଏନ୍ତା ସମାନ ରହୁଛେ ନାଇଁ କେଁ? ଫିଚର୍ ସବୁ ସମାନ ନାଇଁ କେଁ? ହଁ, ମତେ ଇ ବାଲା ଲେଗ୍ ଗାର୍ଡ ଦରକାର ଥିଲା। ଏଟା ଭଲ ଲାଗବା। ଇ ବାଲା ଲେଗ୍ ଗାର୍ଡ। ଓ ବ୍ରଦର, ଇଟା ଭଲ୍ ଲାଗୁଛେ କେଁ? ହେଁ? ନାଇଁ ହୋ, ବୋଲେ ହେଟା ବ୍ଲାକ୍ କଲର୍ ଥିଲା ନା? ତ ଇଟା ହଉଛେ ଏନ୍ତା ଗ୍ରୀନ୍ କଲର୍। ତ ଗାଇଜ୍, ଗ୍ରୀନିଶ୍ କଲର୍ ବି ଭଲ୍ ଲାଗୁଛେ, ବାକି ଇଟା ତ କାଫି ମାର୍କେଟ ନେ ବି ମାନେ ବହୁତ ୟୁଜ୍ କରି ସାରଲେନ, ଆର୍ ଇତାର ୟେଲୋ ଭର୍ସନ କାଜେ ୱେଟ୍ କରବାକେ ପଡ଼ବା। ତ ମତେ ସ୍ପୋକ୍ ନେ ନେବାର୍ ନିନ, ୟେଲୋ ଏଖା ନେବି। ତ ୟେଲୋ ନେବା କାଜେ ହେଲେ ଦେଖମା, ୟେଲୋ ନେ ଯେନ୍ ଯେନ୍ଟା ଆଭେଲେବଲ୍ ଅଛେ ସେଟା ନେମା ଆରୁ। ଆସବ କେଁ? ହେଁ? ତ ମୁଇଁ ମୋର୍ ବ୍ରଦରକେ ପଚରଉଛେଁ। ଭଲ୍ ଲାଗଲା କି ଜିଜା? କଲର୍ ତ ସବୁ ଠିକ୍ ଅଛେ ନା ଯେ, କାଁ ମତେ ୟେଲୋ ବାଲା ନେମା, ନାଇଁ କେଁ? ତମକେ ଯେନ୍ଟା ଭଲ୍ ଲାଗୁଛେ ସେଟା ଦିଅ। ତମକେ କମ୍ଫର୍ଟ ଲାଗବା ଯେ ତମର ଖୁସି। ବେଶୀ ଚଲିଛେ ଏଇଟା, ନାଇଁ? ମାନେ ହଁ, ମାର୍କେଟ ନେ ବି ଏନ୍ତା କାଫି ପଲେଇ ଗଲାନ, ନାଇଁ କେଁ? ତ ହେ ବ୍ଲାକ୍ କଲର୍‌କେ ବାହାରେ ଟିକେ ଦେଖଲେ କେନ୍ତା ଦିଶତା ବୋଲଛେଁ। ଆଚ୍ଛା, ଗୁଟେ କାମ କରୁନ୍, ତାର ପଛ୍ ଆଡ଼େ ହେ ବ୍ଲାକ୍ କଲର୍ ଅଛେ, ଆମେ ଟିକେ ଗୋଦାମ ନେ ଦେଖିଦେମା ଯାଉଁ, ନାଇଁ କେଁ? ତ ଗାଇଜ୍, ଏବେ ଗୁଟେ କଲର୍ ଆମକେ ବ୍ଲାକ୍ କଲର୍ ପସନ୍ଦ ଲାଗୁଛେ, ବ୍ଲାକ୍ କଲର୍ ଏଖା ନେମୁ ନା ବୋଲି ଭାବୁଛୁଁ। ତ ମୋର୍ ଭାଇ ସ୍ମିତ୍ ବି ଆସିଗଲା, ଖୁବ୍ ଖୁସି ଲାଗଲା। ସ୍ମିତ୍ର ଗାଡ଼ି ଦେଖିଲେ ଜାନି ପାରୁଥିବ। ସ୍ମିତ୍ର ଆଗେ ମୋର୍ ଗାଡ଼ି ବି ଅଛେ, ରାଇଡର ବାଲା ଗାଡ଼ି। ଆର୍ ସ୍ମିତ୍ ଭାଇ ଇଟା, ତାର୍ ସାଙ୍ଗେ ଆଉ ଗୁଟେ ଭାଇ ଅଛନ୍। କାଁ ନା ବ୍ରଦର? ମୋହିତ। ମୋହିତ ଭାଇ। ହଁ, ହଁ। ମୋର୍ ଛୋଟ ଭାଇ। ଆସ। ସଞ୍ଜୟ ଭାଇ ବି ଅଛନ୍। ଇଟା ହୋ। ତ ଗାଇଜ୍, ଇଟା ହଉଛେ ଷ୍ଟିଲ୍ଥ ବ୍ଲାକ୍ ଏ, ରୟାଲ ଏନଫିଲ୍ଡର ଏବେ ତକ୍ କେ ଲାର୍ଜେଷ୍ଟ ସେଲିଂ ବାଇକ୍ ଏ। ଇ କଲର୍ ଏଖା ସମସ୍ତେ ପ୍ରିଫର କରୁଛନ୍। ଠିକ୍ ଅଛେ ବ୍ରଦର। ଇଟା ହିଁ ନିଅ। ମସ୍ତ ଲାଗୁଛେ, ମସ୍ତ ଲାଗୁଛେ। ଇଟା 260 ପଡ଼ିଯିବା ବୋଧେ। 260 ନା? କେତେ ପଡୁଛେ ଇଟା? ମ୍ୟାଟ୍ ଫିନିଶ୍ ଅଛେ, ମସ୍ତ ଲାଗୁଛେ। 260। ତ ଗାଇଜ୍, ଦେଖିପାରୁଥିବ, ଇଟା ବୁଲେଟ୍ ସୋରୁମ୍‌ର ପଛ୍ ଆଡ଼େ ସୋରୁମ୍‌ର ଗୋଦାମ ଅଛେ। ତ ଗୋଦାମ ଭିତରେ ମାନେ ଆଭେଲେବୁଲ୍ ଷ୍ଟକ୍ ବି ଅଛେ। ତ ଗାଇଜ୍, ଫାଇନାଲି ଆମର୍ ବୁଲେଟ୍ ଗାଡ଼ିଟା ବୁକିଂ ସରିଗଲା। ତ ଆଜି ମାନେ ଆଡଭାନ୍ସ ଦେଇକରି ବୁକିଂ କରାହେଇଛେ। ତ ଗାଡ଼ି ନେମୁ, 10-12 ଦିନ ଗଲା ପରେ ନେମୁ ଆରୁ। ତ ଗାଡ଼ି କଲର୍ କେନ୍ଟା କାଣା ନାଇଁ, ହେଟା ଡାଇରେକ୍ଟ ଆପଣ ନେକ୍ସଟ ଭିଡ଼ିଓ ନେ ଯେନ୍ ଦିନ ଆମେ ଡେଲିଭରି ନେଇ ଆସ୍ମୁ ଗାଡ଼ିର, ସେଦିନ ଏଖା ଦେଖିପାରବେ। ତ ଏବେ ଆମେ ବାହାରିମୁ, ଅଲମୋଷ୍ଟ 2:15 ବି ହେଇଗଲା, ଭୁକ୍ ବି ଖୁବ୍ ଲାଗଲାନେ। ବ୍ରଦର, ବାହାରିମା? ହେଁ? ମିଠା ଯେନ୍ ଦିନ ଡେଲିଭରି ହେବା, ସେଦିନ ମିଠା 2-3, ନାଇଁ କେଁ, 2-3 କେଜି ଆନମା। ହେଁ? ତ ଗାଇଜ୍, ଫାଇନାଲି ସରିଗଲା। ଆଜି ଆମେ ବୁଲେଟ୍ ବୁକିଂଟେ କରିଦେଇଛୁଁ, କ୍ଲାସିକ୍ 350। କଲର୍ ଫଲର୍, ଗାଡ଼ି କେନ୍ତା କଲର୍ ଅଛେ, ସେଟା ସବୁ ନେକ୍ସଟ ଭିଡ଼ିଓ ନେ ଯେତେବେଲେ ଡେଲିଭରି ନିଏ ଆମୁ ସେଦିନ ଜାନବେ। ତ ଆଜିର ବ୍ଲଗ୍ କେ ମୁଇଁ ଇନେ ଏଣ୍ଡ କରୁଛେଁ। फिर मिलते हैं और एक नया ब्लॉग में। तब तक stay tune in my video. Thank you so much for watching my video.